ଗୁଡ୍ ମର୍ଣ୍ଣିଂ ଫ୍ରେଣ୍ଡ। ଆଉ ଦେଖୁନ୍ କେନ୍ତା ବର୍ଷା ହଉଛେ, ବଡ଼ି ଜୋର୍ ବର୍ଷା ହଉଛେ କିନ୍ତୁ। ଆଉ କାଁ କର୍ମା, ବର୍ଷା ଦିନ ଏ ତ ବର୍ଷା ତ ହେବା। ଭଲ୍ ଲାଗ୍ସି ବର୍ଷା, ହେଲେ ଟିକେ ବାଲକୋନି ଉପରୁ ଥିକିରି ଭଲ୍ ଲାଗ୍ସି, ତଲେ ଟିକେ ମାନେ ଇ ଯେନ୍ ବର୍ଷା ଦିନ ଟିକେ ଅସ୍କଟ୍ ଲାଗ୍ସି ବି, ଫିର୍ ବି ବର୍ଷା ନାଇଁ ହେଲେ ଆଉ ଚଲବା କେଁ? ଦେଖୁନ୍ କେତେ ଜୋର୍ ବର୍ଷା ହଉଛେ। ଆଉ ମୋର୍ ଗାର୍ଡେନଟା ତ ଏବେ ସଫା କରାହେଇଥିଲା, ଦେଖୁନ୍ ଫେର୍ ସେ ଘାସ ମାନେ ପୁରା ଭର୍ତ୍ତି ହେଇଯାଇଛେ। କିନ୍ତୁ ବର୍ଷା ଭଲ୍ ଲାଗ୍ସି। ବର୍ଷାରେ ଏନ୍ତା ବର୍ଷା ଥିବା ଆଉ ଗରମ ଗରମ ବାଦାମ ଆରୁ ଚାହା ବହୁତ ଟେଷ୍ଟି, ମଜା ଆସି ଯାଏସି। ତ ଏଇଟା ତ ବର୍ଷା ହଉଛେ। ମୋର୍ ଆଜି ଟିକେ ବହୁତ କାମ୍ ବି ଅଛେ, କାହିଁକି ଆଜି ଫ୍ରାଇଡେ ଆଏ ନା, ତ ୱିକଲି ଅଫ୍ ମିଷ୍ଟରଙ୍କର, ତ ସିଆଡ଼େ ବି ଟିକେ ରହିବା ପଡ଼୍ସି। ତ ବର୍ଷା ହଉଥିଲା ତ ମୁଇଁ ଭାବଲି କି ଟିକେ ଭ୍ୟୁ ଦେଖେଇ ଦେସି ଆପଣଙ୍କୁ। ତ ଚାଲୁନ୍ ତାହେଲେ ମୋର୍ ବାକି କାମ୍ ସାରିକିରି ଫେର୍ ମୁଇଁ ଆପଣଙ୍କୁ ଭେଟ୍ ହଉଛେ। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର। ଆଉ ଚାଲୁନ୍ ତାହେଲେ ଆମର ବ୍ଲଗ୍ ଷ୍ଟାର୍ଟ କର୍ମା। ଆଉ ଆଜି ତ ହେଲା ଶୁକ୍ରବାର, ଜାଣିପାରୁଥିବେ ବହୁତ ମାନେ ଟିକେ ବହୁତ କାମ୍ ଥିସି, ଛୋଟ ମୋଟ ଏଇଟା ସେଟା। ତ କେତେ କାଣା ରେସିପି ଦେଖେଇ ପାରମି କିଏ ଜାନେ, ତ ଯାହା ବି ହଉ ଗୁଟେ ଦେଖାବାର ପଡ଼ବା। ତ ଚାଲୁନ୍ ତାହେଲେ, ଆଉ ମୁଇଁ ଯାହା ଯାହା କରୁଛେଁ ଆଜିକା ଦିନ ଭରେ ମୁଇଁ ସେଟା ଆପଣଙ୍କୁ ଦେଖାମି। ଦିନ ଭର ବେଲେ ମୋର୍ ବ୍ରେକଫାଷ୍ଟଠୁ ନେଇକରି ଲଞ୍ଚ ତକ୍ ମୁଇଁ କାଣା କାଣା କରୁଛେଁ ସେଟା ମୁଇଁ ଆପଣଙ୍କୁ ଦେଖାମି। ତ ଚାଲୁନ୍ ତାହେଲେ ଆମେ ସିଧା ଯିମା ଆଜିକା କିଚେନ୍, ଆଉ କିଚେନ୍ରେ ମୁଇଁ କାଣା କାଣା କରୁଛେଁ ସବୁ ଆପଣଙ୍କୁ ଦେଖାଉଛେଁ। ତ ମୁଇଁ ବନଉଛେଁ ଆଜି ଇଡଲି। ତ ଇଡଲି ଲାଗି ଇଟା ମୁଇଁ ରାତି ବୁତରେଇ ଦେଇଥିଲି ବିରି ଚାଉଲ୍, ମାନେ କାଲି ହିଁ ବୁତରେଇଥିଲି ଖରାବେଲେ, ଆଉ ତାକେ ରାତି ବୁତରେଇକରି ବାହାରେ ରଖିଦେଇଥିଲି। ତ ଯେତ୍କି ଦରକାର ମୁଇଁ ସେତ୍କି ନେଇଯାଇଛେଁ, ବାକିଟାକେ ରଖିଦେଇଛେଁ। ତ ଏଥି ଆଉ ତ ମତେ କିଛି ଦେବା ନାଇଁନ, ଟିକେ ନୁନ୍ ଖାଲି ଯାହା ମିକ୍ସ କରବାର୍ ଥିଲା। ତ ଦେଖୁନ୍, ଆଉ ଏବେ ଇଟା ପୁରା ରେଡ଼ି ଏ। ତ ମୁଇଁ ନେଇଯାଇଛେ ଇଡଲି ଛାଞ୍ଚ, ଦେଖିପାରୁଛନ୍। ଦେଖୁନ୍, ମୁଇଁ ଅଏଲ୍ ଅଲରେଡ଼ି ଲଗେଇ ଦେଇଛେଁ। ତ ଏଥିରେ ଟିକେ ଅଏଲ୍ ଲଗେଇଦେଲି, ଆଉ ଏଥିରେ ମୁଇଁ ଡୁଆ ସାହାଯ୍ୟରେ ତ ଯେତ୍କି ଯେତ୍କି ଦରକାର ଦେଇଦେବି। ଆପଣମାନେ କାଣା କାଣା ନାସ୍ତା କଲେ ଯେ କହେବେ। ତ ଇଟା ତାର୍ ଉପର ଛାଞ୍ଚ ଏ, ଏଥିରେ ବି ମୁଇଁ ଏନ୍ତା ଅଏଲ୍ ଲଗେଇଦେଲି ସବୁଆଡ଼େ। ଆଉ ଏଥିରେ ବି ଏନ୍ତା କରି ମୁଇଁ ଦେଇଦେମି। ଖାଲି ଆଉ ଇଆଡ଼େ ଆମେ ଷ୍ଟାର୍ଟ କର୍ମା ଚଟନି ବନାବାର୍ ଲାଗି। ତ ତେଲ୍ ନେଇଥିଲି, ଜିରା ଟିକେ ପକେଇଦେଲି। ଭାବିଥିଲି ଟିକେ ସାମ୍ବର ବନାମି, ହେଲେ ସାମ୍ବର ଲାଗି ଆଉ ଟାଇମ୍ ନି ହୁଏ। ତ ମଟର ଚନା ତରକାରୀ କରିଦେଇଛେଁ। ତ ଜିରା ପରେ ବାଦାମ, ଅଦା, ଲେସୁନ୍, ମିର୍ଚା ତିନିଟା। ଆଉ ଏଇଟା ଟିକେ ଚନା ଦାଲ୍ 2 ଚାମଚ। ଟିକେ ଭଲସେ ଫ୍ରାଏ କରିଦେମା। ଏଥିରେ ଫାଲେ ନଡ଼ିଆ, ଏଟାକେ ବି ଭଲସେ ଦେଇକିରି ଫ୍ରାଏ କରିଦେମା। ଆଉ ଏଥିରେ ମୁଇଁ ଟିକେ ଏବେ ପାଣି ଦେଇଦେମି। ଆଉ ତାକେ ଥଣ୍ଡା ହେବାର୍ ତକ୍ ଛାଡ଼ିଦେମି। ଆଉ ଥଣ୍ଡା ହେଇଗଲେ ଗ୍ରାଇଣ୍ଡିଙ୍ଗ କରି ସାରିଲା ପରେ, ମୁଇଁ ଏଥି ଯେତ୍କି ଦରକାର ସେତ୍କି ନୁନ୍ ଦେମି। ତବ ତକ୍ ଆମର ଇଡଲି ବସିଛେ, ସେଟାକେ କମ୍ ସେ କମ୍ 10-12 ମିନିଟ୍ ଲାଗ୍ବା। ଦେଖୁନ୍ ଏଇଟା, ଏବେ ମୁଇଁ ଗ୍ୟାସ୍ ଅଫ୍ କରିଦେମି ପୁରା। ଆଉ ଏଇଟା ଟିକେ ଏମିତି ହିଁ ଛାଡ଼ିଦେମି। ତ ଦେଖୁନ୍, ଆମର ଟିକେ ଚେକ୍ କର୍ମା ଇଆଡ଼େ ଇଡଲି। ମୁଇଁ ଏଥିରେ ଇନୋ କିମ୍ବା ସୁଢ଼ା କିଛି ନାଇଁ ଦେଇ, ଆଉ ବିରି ବି ବହୁତ କମ୍ ଦେଇଛେଁ। ଦେଖୁନ୍, ଆଉ ଏବେ ଟିକେ ଚେକ୍ କରିଦେଲି, ଏଇଟା ହେଇଗଲାନ। ତ ଏଇଟାକେ ମୁଇଁ ବାହାର କରିଦେମି ଏବେ। ଆପଣ ଚାହେଁ ବେଲେ ଇନୋ ଦେବେ ବେଲେ ଆହୁରି ଫୁଲବା, ଏଇଟା ବଡ଼ ବଡ଼ ହେବା। କିନ୍ତୁ ମୁଇଁ ଏଥିରେ ବିରି ବି କମ୍ ଦେଇଛେଁ ଆଉ ଖାଲି ଚାଉଲ୍ ବଟା କହିଲେ ଚଲେ। ତ ସେକେଣ୍ଡଟା ବି ଫଟ୍‌ସେ ବାହାର କରିଦେମି, ଦେଖୁନ୍। ଆଉ ହେଇଗଲା। ଦେଖୁନ୍, ଏଟା କେତେ ପୁରା ସଫ୍ଟ ହେଇକିରି ଅଛେ। ଆଉ ଏଇଟା ହଉଛେ ସିମରନ୍‌ର ରିଙ୍ଗ ଇଡଲି। ସେ ମୋର ମୁଡ୍ ଖାଉ ଦଉଥିଲା, ରିଙ୍ଗ ଇଡଲି ବନେଇ ଦିଅ, ରିଙ୍ଗ ଇଡଲି ବନେଇ ଦିଅ। ତ ଆଜି ହଡ଼ବଡ଼ି ଭିତରେ ନା ସେ ରିଙ୍ଗ ଇଡଲି ବି ଭଲ୍ କରି ନାଇଁ ବନଲା। ତ ଏଥିର୍ ଲାଗି ସାମ୍ବର ବହୁତ ଦରକାର ହେସି, ଫିର୍ ବି ସାମ୍ବର ନାଇଁ ଥି, ଚଟନୀରେ ଚଲେଇଦେଲୁ ଆମେ। ତ ଦେଖୁନ୍, ଏବେ ଆମର୍ ବ୍ରେକଫାଷ୍ଟ ରେଡ଼ି ହେ, ଇଡଲି, ଚଟନୀ ଆଉ ମଟର ଚନା ତରକାରୀ। ଆଉ ଏଇଟା ସେ ରିଙ୍ଗ ଇଡଲି, ତ ଯେନ୍ଟା ମୁଇଁ ନେଇ ଆସିଛେ, ଦେଖୁନ୍। ଆଉ ଏଥି ଭିତରେ ପାଣିଟା ମୁଇଁ ପକେଇ ଦେଇଛେ, ଏଇଟା ଏନ୍ତା ହେସି। ଏଇଟା ଆହୁରି କେବେ ଭଲ୍ ବନସି, ମୁଇଁ ଆଉ ଥରେ କେବେ ନେକ୍ସଟ ଆପଣଙ୍କୁ ଦେଖାମି। ଆଉ ଏଥି ମଝିରେ ସମ୍ବର ଦେଇକିରି ଖାଇଲେ ବହୁତ ଟେଷ୍ଟ ଲାଗ୍ସି। ବାକି ଆଜି ସମ୍ବର ତ ବି ନାଇଁ ବନି, ହଡ଼ବଡ଼ି ହଡ଼ବଡ଼ିରେ ଏଇଟା ବନା ହେଇଛେ। ତ ଏଇଟା ମୁଇଁ ଚାମଚରେ କରୁଥିଲି ତ ଟିକେ ଲେଟ୍ ହେଲା, ଚାକୁରେ କଲେ ବହୁତ ଜଲ୍ଦି ଜଲ୍ଦି ହେଇଯାଏସି। ଫିର୍ ବି ଏଇଟା ବହୁତ ଜଲ୍ଦି ବାହାରିଗଲା, ଜଷ୍ଟ ଖାଲି ସାଇଡ଼୍ ଟିକେ ଧରୁଥିଲା। ଦେଖୁନ୍, ଆଉ ଏଇଟା ଏନ୍ତି ରହେସି, ମସ୍ତ ହେଇକିରି ବାହାରି ଯାଇଛେ। ତ ଆଉ ଏଇଟା ଚଟନୀ। ତ ମୁଇଁ କହିଲି ଆଜି ଚଟନୀ ଆଉ ତରକାରୀରେ ଖାଇଦିଅ। ତ ଏଇଟା ମାନେ ବହୁତ ସାରା ସମ୍ବର ପଡ଼ଲେ ନା, ଏଇଟା ବହୁତ ଟେଷ୍ଟି ଲାଗ୍ସି ଏଇଟା ଏନ୍ତା କରି ଖାଇଲେ। ଏଇଟା ହେଲା ମୋର୍ ପ୍ଲେଟ୍। ତ କାଁ କରିକି ମୁଇଁ ଟିକେ ଏନ୍ତା ମୋଟା ଚଟନୀ ଚଟନୀ ରଖିଥିଲି, ରଖିଛେ ଏଇଟା। ମତେ ଟିକେ ବେଶୀ ପାନି ହେଇଗଲେ ଭଲ୍ ନାଇଁ ଲାଗେ ତରକାରୀ ଥିଲେ। ଯଦି ତରକାରୀ ନାଇଁ ଥିଲେ ମତେ ନର୍ମାଲଟା ଭଲ୍ ଲାଗ୍ସି। ତ ମୁଇଁ ଏଇଟା ନେଇ ଆସିଛେ ଆରୁ ତ ଚାଲୁନ୍ ତାହେଲେ ଆମର୍ ବ୍ରେକଫାଷ୍ଟଟା ଆମେ କରସୁଁ। ଆମେ ଫେର୍ ଭେଟ୍ ହଉଛେ ଆପଣଙ୍କୁ ସିଧା କିଚେନ୍‌ରେ। ଏଇଟା କରି ସାରିଲା ପରେ, କାଁ କରି କାମ୍ ଟିକେ ଅଛି ଆଜି। ଆଜି କିଛିଟା ରାସନ ସାମାନ ବି ଆସିଛେ, କିଛିଟା ତୁନ୍ ଶାଗ୍ ବି ଆସିଛେ। ତ ଦେଖମା, ମିଷ୍ଟରଙ୍କୁ କହି ଦେଖମି ଯଦି ଟିକେ ହେଲ୍ପ କରିଦେବେ ବେଲେ। ତ ଚାଲୁନ୍ ତାହେଲେ ଆମେ ଆମର୍ ବ୍ରେକଫାଷ୍ଟ ଷ୍ଟାର୍ଟ କରୁଛେଁ ମୁଇଁ, ମୋର୍ ଜଲଖିଆଟା। ଆଉ ଆପଣ କାଁ କାଣା ଜଲଖିଆ ବନାଲେ ନିଶ୍ଚୟ କମେଣ୍ଟ କରିକିରି ମାନେ ଜଣାବେ। ଆଉ ଠିକ୍ ଅଛେ, ଚାଲୁନ୍ ତାହେଲେ ସିଧା ଯିମା କିଚେନ୍। ତ ମୁଇଁ ପଲେଇ ଆସିଲି କିଚେନ୍। କିଚେନ୍‌ରେ ଦେଖୁନ୍, ଏଇଟା ମୁଇଁ ବସେଇଛେଁ ଚିକେନ୍। ଆଉ ଆଜି ଯେହେତୁ ୱିକଲି ଅଫ୍ ମାନେ ଟିକେ ହେବା, ତ ଛୁଆମାନେ ଟିକେ ଭଲ୍ ପାଏସନ୍, ତ ତାକର୍ ଲାଗି। ଆଉ ଆବି ମାନେ ଦାଲ୍ କରି ସାରିଛେଁ, ଡାଲି ଭାତ ହେଇ ସାରିଲାନ, ଏଇଟା ତରକାରୀ ବସା ହେଇଛେ। ଆପଣଙ୍କୁ ପୁରା ରେସିପି ଆଉ ନେଇ ଦେବାର୍, କାଁ କରିକି ମାନେ ଟିକେ ବହୁତ ଜଲ୍ଦି ଜଲ୍ଦି କାମ୍ ଚାଲିଛେ ଆଜି। ଆଉ ତାରପରେ ଏଇଟା ଦେଖୁନ୍ ଶାଗ୍, ଶାଗ୍‌କେ ପୁରା ଧୁଆ ମଜା କରିକି ପୁରା ରେଡ଼ି କରିଦେଇଥିଲି। ଆଉ ଏଇଟା ମୁଇଁ ଲେସୁନ୍ ପିଆଜ୍ ଦେଇକିରି ଖାଲି ଭାଜୁଛେଁ। ତ ଏଇଟା ମୋର୍ ରେଡ଼ି ହେଇଗଲା। ଆଉ ତାରପରେ ଶାଗ୍ ହେନ୍ତେ ବି ମୋର୍ ବହୁତ ଫେଭରେଟ୍ ଏ। ମତେ ଯେନ୍ ବି ଶାଗ୍ ହଉ, ଯେନ୍ତା କି ଭାଜି ଶାଗ୍, ମୂଲା ଶାଗ୍, ମାନେ ମୁନଗା ଶାଗ୍ ବହୁତ ଟେଷ୍ଟି ଲାଗ୍ସି। ଆଉ ଏଇଟା ମୋର୍ ଭଜା, ଭଜାରେ ମୁଇଁ ଦେଇଛେଁ ଜହ୍ନି, ଆଲୁ ଆଉ କଡି। ଆଉ ଏଇଟା ମାଖନ୍ ଫୁଲ୍ ରଖିଛେଁ, ସେଟାକେ ବରା ବନାବାର୍ ପଡ଼ବା। ତ ଟିକେ ଏଟା ଦେଖିଦଉନ୍, ଏଟା ମିଷ୍ଟର କାଣା କାଣା ମତେ ହେଲ୍ପ କରିଦେଲେ ଆଜି। ଏଟା ସବୁ ତୁନ୍ ଶାଗ୍ ଅନା ହେଇଥିଲା, ତ ସେଟାକେ ସବୁ ଧୁଇ ଧୁଆ କରି ଗୁଟେ କପଡ଼ା ପକେଇକି ରଖିଦେଇଛନ୍, ଯେନ୍ତା ଆମେ କରସୁଁ। ଆଉ ପିଆଜ୍‌କେ ତ ଧୁଇ ନାଇଁ ହୁଏ, ଆଉ ପିଆଜ୍ ସାଇଡ଼୍ କରିଦେଇଛନ୍। ଆଲୁ ଦେଖୁନ୍, ଦେଖିପାରୁଥିବେ ଆଲୁ ଅଛେ। ଆଉ ଏଇଟା କଲା ଜରି ମାନଙ୍କୁ, ଶୁଖା ଚିଙ୍ଗରି, ହେଣୁଆ, କଡି ଟିକେ ଅଛେ, ଆନିଛନ୍। ଆଉ ଟମାଟରକେ ନା ଧୁଇ କରି, ଟମାଟର ଆଉ କ୍ୟାପ୍ସିକମ୍ ଧୁଇ କରି ସାଙ୍ଗେ ସାଙ୍ଗେ ପୁଛି ଦେଲେ ଆଉ ମତେ ଦେଇଦେଲେ, ମୁଇଁ ଫ୍ରିଜରେ ଭରି ଦେଇଛେଁ ସାଙ୍ଗେ ସାଙ୍ଗେ। ଆଉ ଏଇଟା ସବୁ ଅଛେ ପନିପରିବା, ତୁନ୍ ଶାଗ୍ ଯେନ୍ଟା କି ଶାଗ୍ ସୁଗା ଏଇଟା ସେଟା ଅଛେ। ଆରୁ ଏନ୍ତେ ହିଁ କରବାର୍ ପଡୁଛେ ନା, ଇହାଛିନ୍ ତ ବହୁତ ଟେନସନ୍ ଲାଗୁଛେ, କେନ୍ତା କାଣା ହେବା ଯେ ତ ବହୁତ ଚିନ୍ତା ବି ଲାଗୁଛେ। ତ ଇଆଡ଼େ ଦେଖୁନ୍, ମିଷ୍ଟର ସବୁ ଟିକେ ସାନିଟାଇଜର କରିଦଉଛନ୍। କାଁକରି କିଛିଟା ରାସନ ତ ଆସିଯାଇଥିଲା ଆଗରୁ, ସବୁ ହେଇଯାଇଥିଲା, ଇଟା କରୁଛନ୍। ଆଉ ଇଆଡ଼େ କହୁଛନ୍ ସାନିଟାଇଜରକେ ବି ସାନିଟାଇଜ କରାହଉଛେ ବୋଲିକିରି, ତ ଆଜିକା ଟିକେ ମତେ ହେଲ୍ପ କରିଦେଲେ। ଯାହା ବି ହଉ, ଆଉ ସେଥିର୍ଲାଗି ମତେ ଟିକେ ଭଲ୍ ଲାଗଲା। ଆଉ ଠିକ୍ ଅଛେ, ତ ଯେନ୍ମାନେ ବି ନୂଆ ଦେଖୁଛନ୍ ମତେ, ପ୍ଲିଜ୍ ସବସ୍କ୍ରାଇବ୍ କରିନେବେ। ଆଉ ଯେନ୍ମାନେ ଖାଲି ଦେଖି ଦେଇକିରି ପଲେଇ ଦଉଛନ୍, ନାଇଁ ପଲଉନ୍, ପ୍ଲିଜ୍ ସମସ୍ତେ ମିଶିକି ସବସ୍କ୍ରାଇବ୍ କରିଦଉନ୍। ମାନେ ଯେନ୍ମାନେ ନାଇଁ କରବାର୍ ସବସ୍କ୍ରାଇବ୍, ସମସ୍ତେ ସବସ୍କ୍ରାଇବ୍ କରୁନ୍। ଆଉ ଲାଇକ୍ କରବାର୍ ଲାଗି ଭୁଲି ଯାଉଛନ୍ ଆପଣମାନେ, ଲାଇକ୍ କରିଦେବେ ଆଉ କମେଣ୍ଟ ବି କରବେ, ଆରୁ ନିଜ ନିଜର ଫ୍ୟାମିଲି ଫ୍ରେଣ୍ଡସ୍ ଭିତରେ ସେୟାର କରିଦେବେ, ଠିକ୍ ଅଛେ? ଆଉ ଭିଡ଼ିଓଟା କେନ୍ତା ଲାଗଲା ନିଶ୍ଚୟ କହେବେ, ନିଶ୍ଚୟ ଜଣାବେ। ତ ଏନ୍ତି ହିଁ ମାନେ ଚାଲିଛେ ଏବେ, କାଣା କର୍ମା, ମାନେ ଡର୍ ବି ଯେନ୍ତା ଲାଗୁଛେ ନା, ତ କାମ୍ ବଢ଼ି ଯାଉଛେ ସେ ହିସାବରେ। ତ ଦେଖୁନ୍, ଇଟା ତ ଚାଲଲା, ଇଟା ଏବେ ଶୁଖାଶୁଖି ହେଇଗଲାନ। ତ ଇଟାକେ ଫିର୍ ରଖବାର୍ ବି ପଡ଼ବା ଫ୍ରିଜରେ, ସେଟା ବି ଗୁଟେ କାମ୍ ଏ। ତ ଯେନ୍ତା ସବୁଦିନ କରାହେସି, ତ ଫିର୍ ମୁଇଁ ଆପଣଙ୍କୁ କାମ୍ ସାରିକିରି ଫିର୍ ଭେଟ୍ ପଡୁଛେଁ, ଠିକ୍ ଅଛେ? ଦେଖୁନ୍, ମୋର୍ ଲଞ୍ଚ ପୁରା ରେଡ଼ି। ଇଟା ହଉଛେ ଶାଗ୍, ଇଟା ହଉଛେ କଡି ଜହ୍ନି ଆଲୁ ଭଜା, ଆରୁ ଭଲ୍ ଲାଗ୍ସି ଇଟା ମତେ ବହୁତଟେ ସିଜନ୍ ୱାଇଜ୍। ଆଉ ଇଟା ହଉଛେ ଆମ୍, ଆଉ ଇଟା ହଉଛେ ଆମର୍ ଦାଲ୍, ଆଉ ଇଟା ହଉଛେ ଚିକେନ୍, ଯେନ୍ଟା କି ଆଜି ମୁଇଁ ନାଇଁ ଖାଏ, ମତେ ଭଲ୍ ନାଇଁ ଲାଗବାର୍ ଆଜି। ଫିର୍ ବି ମୁଇଁ ଆପଣଙ୍କୁ ଦେଖେଇ ଦଉଛେଁ, ଫିର୍ ପଚରାବେ କି ଚିକେନ୍ କାହିଁ ହେଲା ବୋଲି। ହଁ, ଆରୁ ରହେଲା ଆମର୍ ମାଖନପୁର। ତ ଆମର୍ ଲଞ୍ଚ କେନ୍ତା ଲାଗଲା ଆଉ ଆଜି ଆମର୍ ଜଲଖିଆ କେନ୍ତା ଲାଗଲା, ନିଶ୍ଚୟ ଜଣାବେ। ଆଉ ଯଦି କିଛି ବି ହଉଛେ ନା, ମତେ କହୁନ୍। ଠିକ୍ ଅଛେ, ମୁଲୁ ଶେଷ ତକ୍ ଦେଖିଲେ ମୋର୍ ଭିଡ଼ିଓକେ, ଆପଣଙ୍କୁ ବହୁତ ବହୁତ ଧନ୍ୟବାଦ। Thank you.